ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟ୍ୱିନ୍ ସମ୍ବଲପୁରୀ ବ୍ଲଗ୍‌କେ। ତ ଦେଖୁନ୍, ସକାଲୁ ସକାଲୁ ଇଡଲି ଆଉ ଚଟନି, ଏଟା ଘନେ ଇଡଲି କରି ସାରିଲିନ, ଆର୍ ତାରପରେ ଫେର୍ ଦୁଇ ନମ୍ବରଟା ଦେଇଛେଁ। ତ ଆଜି କିନି 21 ତାରିଖ ଶୁକ୍ରବାର, ଆଉ ଛୁଆମାନଙ୍କର ସ୍କୁଲ ଖୁଲ୍ଲା। ତ କାଲିର ଭିଡିଓ ଆଜି ହେନ୍ତା କରି ମୁଇଁ ଦେସି କିନି ବେଲେ ଆଜକାଲ୍ ଟିକେ କନଫ୍ୟୁଜ୍ ନୁ ପଡ଼ିବେ ଆପଣମାନେ ବି, ଆଉ ମୁଇଁ ବି ଟିକେ ଗୁନ୍ଦଲେ ହେଇଯାଏସି। ତ କାଲ୍ ଯେନ୍ ଭିଡିଓ ମାନେ କରୁଥିସି, ସବୁ ଏଡିଟିଂ କରସି, ଭଏସ୍ ଓଭର ଦେସି, ବେଲେ କାଲିରଟାକେ ଆଜ୍, ଆଜିରଟାକେ କାଲ୍, ହେନ୍ତା ବଲି ହେଇଯାଏସି। ବାକି ଇଟା 21 ତାରିଖ ଶୁକ୍ରବାର ଦିନର ଭିଡିଓ। ଆଉ ସ୍କୁଲ ଖୁଲ୍ଲା, ଏଟା ସକାଲୁ ସକାଲୁ ମୁଇଁ ଇଡଲି ବନେଇଥିଲି, ତ ସୋବିତ ଖାଉଛେ, ବାହାରି ବୁରା ସାରିଲାନ। ଆଉ ଏଇଟା ମୁଇଁ ଭିଡିଓ ଟିକେ ଟିକେ କରିନେସି ବେଲି, ଆଉ ଆମର୍ ଇଟା ବାଦଲ ବାଦଲ କରିଛେ କିନି ବେଲେ ଟିକେ ଅନ୍ଧାର ଅନ୍ଧାର ବାଗିର୍ ଟିକେ ହେଇଯାଇଥିଲା, ଟିକେ କ୍ଲିୟର ହେତେ ନା ଦିସି। ଆଉ ସ୍ୱାତି ସୁତି ବସିକରି ପଢୁଥିଲେ, ସେମାନେ ବ୍ରସ୍ ନା କରିଥେନ। ଆଉ ଏଟା ଦେଖୁନ୍, ମୁଟା ପିଠାଟେ ବସେଇଥିଲି, ତାର୍ ବାପା ଇଡଲି ନା ଖାଏନ୍ ବୋଲି। ଆଉ ଏଟା ଗୁରସ୍ ଦେଖୁନ୍, କେତେ ବଢ଼ିଆ ସର୍ ପଡ଼ିଛେ, ଆଉ ଗୁରସ୍ ଘିରେ ବାହାରି ପଡ଼ିଛେ। ତାରପରେ ମୁଇଁ ଏଟା ବଟେଇ ବୁଟା ସାଇଲି ବାବୁକେ, ଆଉ ସବୁ କାମ୍ ସାଇଲି, ଗାଧେଇ କରି ଆଇଲି। ଆଉ କିନି ଅଧା ଏଟା ଚାଉଲ୍ ଚୁଲା କାଣା ଲଗେଇ ନେଇଛେ, ଆଉ ଅଧା ରାନ୍ଧି ରାନ୍ଧି କିନି ମୁଇଁ ଘରଟା ଟିକେ ପୋଛସି ବେଲି, ଆଉ ଏଥିରେ ବେଡସିଟ୍ ପଟା ବି ସବୁ ଆଜ୍ କାଚି କୁଚା ନେଇଛେ। ହାତ୍ ଚାଲେ ବି କିନି ଟିକେ କାଚି ନେସି ବେଲି, ଆଉ ମଇଲା ହେଇଯାଇଥିଲା ବହୁତ ଦିନୁ, ଆଉ ଯେତ୍କି ପାରବ ଟିକେ ନାଇଁ କଲେ ବି ଭଲ୍ ବି ନାଇଁ ଲାଗେ। ତ ଏଇଟା ଟିକେ ପୁଛି ନେସି ବେଲି, ଆଉ ସବୁଦିନ ପୁଛବାର୍ କଥା, ବାକି ସବୁଦିନ ତ ପୁଛି ନାଇଁ ହେବାର୍। ଆଉ ମୁଡ଼୍ ବି ଟିକେ ମୁଇଁ ଛଡ଼େଇଥିଲି। ତ ଦେଖୁନ୍, ଜୁଡ଼ି ରହିଥଉନ୍ ଭିଡିଓରେ ଆପଣମାନେ। ଆଉ ଆଜିରଟା ବହୁତ ଛୋଟିଆ ଭିଡିଓଟେ। ତ ଖରା ଟିକେ ଟିକେ କରୁଛେ, ବାଦଲ ଟିକେ ଟିକେ କରୁଛେ, ଆଉ ମୌସମୀ ଆଇଲାନ ବୋଲିକି ତ ଟିଭିରେ କହୁଛେ। ଆଉ ବର୍ଷା ହେଲା ଯେ ଟିକେ ଭଲ୍ ଲାଗଲା, ଯେନ୍ତି ଗରମ ଲାଗୁଥାଏ, ଗରମନୁ ଟିକେ ସଭେ ଟିକେ ଶାନ୍ତି ପାଇ ପାରିଲେ। ତ ଦେଖୁନ୍, ଆଉ ଏଇଟା ହଉଛେ ଆମର୍ ଶ୍ରୁତି ଆନିଛେ, କାଣା, ଇଡଲି ଆନିଛେ। ତ ଏଇଟା ଇଡଲି ଆଉ ମୁଇଁ ବନେଇଥିଲି ଏଇଟା ମୁଗଫଲିର ଚଟନି, ତ ବୁଟ୍ ଦାଲର ଚଟନି ନାଇଁ ବୋଇଲେ। ଆଉ ଏଟା ବାବୁ ପଢ଼ି କରି ପଲେଇ ଆସଲାନ, ତଥାପି ମୋର୍ ରନ୍ଧା ବଢ଼ା ନୁହେଁ ସରେ। ଆଉ କେନ୍ତେ ନା ପଲେଇ ଆଇବା, 10:30କେ ତ ଛୁଟି ହଉଛେ। ତ ଘରୁ ଏମାନେ 6 ବଜେ ଯାଏସନ୍, ଆଉ ତାରପରେ 6:30 ତକ୍ ସ୍କୁଲକେ ପହଞ୍ଚିବାର କଥା। 6:30କେ ସ୍କୁଲନୁ କ୍ଲାସ୍ ଅଛେ, ବୋଇଲେ ହେନ୍ତା ବସ୍ ଥି ଯିବାର୍‌କେ ପଡ଼୍ସି କିନି, ଗୋଡ଼ଭଗା ତକ୍ ନେଇ ନେସନ୍। ଆଉ ଖିରି କରିନେବ ବୋଲିଥିଲା, ତ ମୁଇଁ ଆଜ୍ ବାବୁ ଲାଗି ବନେଇଛେ ଖିରି। ତ ଏଥି କାଜୁ କିସମିସ୍ ସାମାନ ନା ଥିଲା, ତ ନା ଦେଇ ନା ଥାଇ ବେଲେ, ଆରୁ ହେନ୍ତି କରି କରିନେଇଛେଁ। ଆଉ ଖିରି ଚାଉଲ୍ ଥିଲା, ଆଉ ଯେନ୍ ଲଗାସନ୍ ଗୁରସ୍, ଚିନି, ଇଲାଚି, ତେଜ୍ ପତର୍ ସବୁ ଦେଇ ଦୁଆ କରି କରିନେଇଛେଁ। ତାରପରେ କିନି ମୂଲା ଶାଗ୍ ଏଟା ସବୁ ବିକି ବୁକା ନେଲୁ, ଆଉ ଗୁଡ଼ାଦୁ ଇଟା ସେମାନେ ଯେନ୍ ନେଇଛନ୍ ଘିନି କରି, ସେମାନେ ଆମକୁ ଦେଇଥିଲେ ଗୁଡ଼ାଦୁ ରାନ୍ଧବ ବୋଲି। ତ ଏଇଟା କିନି ମୁଗଫଲି ସିଝେଇ କରି ଆଗରୁ ରଖିଥିଲି, ଆର୍ ମୁଗଫଲି ସତରି କରି ତାକେ ଦେଇନେଲି। ମୂଲା ଶାଗ୍ ତ ଏନ୍ତା ହେଇକରି ରାନ୍ଧସନ୍, ଆଉ ରେସିପି ଦେଖାବ ବୋଇଲେ ହେଲେ କିଏ ଦେଖବା? ଏନ୍ତା ତ ସମସ୍ତେ ଆମର୍ ଆଡ଼େ ଜାନିଛନ୍, ବାକି ଦେଖାବାର୍ କଥା ଦିନେ ଦେଖାମି ସମସ୍ତେ, ଆଉ ସବୁ କଥା ନି ଜାନି। ଆଉ ଏଇଟା ସୋବିତକେ ମୁଇଁ ଦେଇଥିଲି 40 ଟଙ୍କା, ତ 10 ଟଙ୍କା ଖର୍ଚ୍ଚା କରିଛେ ଆଉ 30 ଟଙ୍କା ଫିରେଇଛେ। ଆଉ ଅଲଗା ଦିନେ କେତେ ଖାଇ ଖୁଆ ନେସି, ବାକି କେନ୍ତା ଆଜକା ଘିନି ଗୁନା କରି ନାଇଁ ଖାଇ, ଆଉ ଆନିଛେ, ଘୁଚେଇ କରି ଦେଇଛେ ମତେ। ତ ମୁଇଁ ରଖିଥା ତୋର୍ ପର୍ସରେ, ଆର୍ କାଲ୍‌କେ ଫେର୍ ନେବୁ ବୋଇଲି, ଆର୍ କହିଲି ବେଲେ ହଁ ବେଲେ। ଆଉ ଦେଖୁନ୍ ମୋର୍ ମୂଲା ଶାଗ୍, ତ ମୂଲା ଶାଗ୍ ଏତେ ବଢ଼ିଆ ଲାଗୁଛେ ଯେ ନାଇଁ କହୁନ୍ ନ, ଆଉ ଏନ୍ତା ସିଜନ୍‌କେ ବହୁତ ବଢ଼ିଆ ଲାଗ୍ସି। ଆଉ ଆପଣମାନଙ୍କର ଭିତରୁ କାହା କାହାକୁ ମୂଲା ଶାଗ୍ ଭଲ୍ ଲାଗ୍ସି, କହେବ, ବତାବ କମେଣ୍ଟରେ। ତ ଜୁଡ଼ି ରହିଥଉନ୍ ଚ୍ୟାନେଲ୍‌ରେ। ଆଉ ନୂଆ ଅଛନ୍ ଯେନ୍ ମାନେ ମୋର୍ ଚ୍ୟାନେଲ୍‌ରେ, ସେମାନେ ଟିକେ ଟିକେ ସବସ୍କ୍ରାଇବ୍ କରିନେବ। ଆଉ ଭିଡିଓ ଯଦି ଭଲ୍ ଲାଗ୍ସି ଆପଣମାନଙ୍କୁ, ତ ଲାଇକ୍ କରବ, କମେଣ୍ଟ କରବ ଆଉ ସେୟାର ଟିକେ ଟିକେ ବି କରିନେବ। ତ ହେଇଗଲାନ ମୋର୍ ମୂଲା ଶାଗ୍, ଆର୍ ନୁନ୍‌ଟା ନା ଲଗେଇଥେ, ନୁନ୍ ଟିକେ ଲଗେଇ ନେଲି। ଆଉ ମାଖନ୍ ବେଙ୍ଗନ୍ ଟିକେ ନାଇଁ ବି ନେବ ବୋଇଲେ କି ଭଲ୍ ବି ନାଇଁ ଲାଗେ, ଫେଟା ଫେଟା ହେଇଥିଲା। ଆଉ ଯାର୍ ଘରର୍ ଲୋକେ ଖାଏସନ୍ ହେସନ୍, ଆଉ ଆମର୍ ତ ମାଖନ୍ ବେଙ୍ଗନ୍ ବାଛି କରି ଥୁଇ ନେସନ୍। ବେଲେ ହେଥିର୍ ଲାଗି ମୁଇଁ ମିଶେଇ ନେସି ଏଇଟା। ଆଉ ମୁଇଁ ମୁଡ଼୍ ଛଡ଼େଇଥିଲି କିନି, ବେଲେ ଟିକେ ବାଲ୍‌କେ ବାନ୍ଧିକରି ଖୋପାଟେ କରି ନେଇଛେଁ। ଆଉ ଯଦି ଏଇଟା କରବ ବେଲେ ସବୁ ବାଲ୍ ପଡ଼୍ସି, ଭଲ୍ ନାଇଁ ଲାଗେ। ତ ଚୁଏଲ୍ ଜଲୁଥିବା ବେଲେ ମୁଇଁ ବସିକରି ରାନ୍ଧବାର୍‌କେ ଜବର୍ ଲାଗ୍ସି। ଆଉ ଭେଣ୍ଡି ଇଟା ଥିଲା, କଲା ଶନିବାର୍ ବଜାରନୁ ଲଡ଼ଭାନୁ ଆନିଥିଲେ। ତ ଜହ ଦିନ୍ ହେଇଗଲେ ଫେର୍ ଭେଣ୍ଡି ଭଲ୍ ନାଇଁ ଲାଗେ ବେଲେ, କଅଁଲି କଅଁଲି ଭେଣ୍ଡି ଥିଲା ଯେ ଆଏଜ୍ ତକ୍ ବି କିଛି ନୁହେଁ। ତ ଭେଣ୍ଡିକେ ଭେଣ୍ଡି କରଡ଼ି କରିନେମା କେଁ ବଇଲେ ଯେ ହଁ ବଇଲେ ଛୁଆମାନେ। ବେଲେ ଏଟା କଲେ ଭେଣ୍ଡି କରଡ଼ି କରମି, ଆଉ ଏଟା ଆଲୁ ଚିଲଉଛେ, ଆଲୁ ଭଜା ବି କରମୁ। ତ ଦେଖୁନ୍ କାଣା କାଣା କରୁଛେଁ ଯେ ଆଜିରଟା। ଆଉ ବେଶୀ କିଛି ଭିଡିଓରେ ନାଇନ। ଆଉ ଦେଖୁନ୍, ପଢ଼ି କରି ଆସିକରି ସାର୍ଟ ପ୍ୟାଣ୍ଟ ବିନ୍ ପାଲ୍ଟି କରି ଯାଇକରି ୟସ୍ ଆର୍ ଆମର୍ ଶୋଭିତ୍ ଯାଇକରି ଏଟା କ୍ରିକେଟ୍ ଖେଲଲେନ। ତ ଛୁଆମାନଙ୍କର ହେନ୍ତା, ଏମାନଙ୍କୁ ଅଥା କେତେବେଲେ ନାଇଁ ଲାଗେ, ଏମାନଙ୍କର ସବୁ ଖାଇ ପିଇ କରି ଦୌଡ଼ି ଧୋପି କରି ହଜମ ହେଇଯାଉଛେ। ବାକି ଆମର୍ ବଡ଼ ଲୋକର୍‌ଟା ସବୁ ପ୍ରୋବ୍ଲେମ୍ ହଉଛେ। ତ ଦେଖୁନ୍, ୟସ୍ କରୁଛେ ବୋଲିଂ ଆର୍ ଶୋଭିତ୍ କରୁଛେ ବ୍ୟାଟିଂ ଇଆଡ଼େ। ଆଉ ଏ ଖଲାନୁ ଟିକେ ଛାଏଁ ଛାଏଁ ହେଇଥିସି କିନି, ଆମ୍ ଗଛ୍ ମାନେ ଅଛେ, ଇଟା ଇ ଆୟୁଷ୍ ଘରର୍ ଖଲା। ତ ତ ଇନ ସବୁ ଛୁଆମାନଙ୍କର ଇଟା ଖେଲ୍ ପଡ଼ିଆ ଏ। ଆଉ ଇନ ଖେଲସନ୍ ଏମାନେ ସଭେ ସମସ୍ତେ। ତ ଏଟା ସ୍ୱାତି ଶ୍ରୁତି ଭିଡିଓ କରିଛନ୍, ପଢ଼ିକରି ଆସିକରି ବି ମାନେ ସାର୍ଟ ପ୍ୟାଣ୍ଟ ପିନ୍ଧ ପାଲ୍ଟି କରି କେନ୍ତା ଖେଲୁଛନ୍ ବୋଲିକରି। ତ ଦେଖୁଥିଲେ କେନ୍ତା ଖେଲୁଥିଲେ ଯେ, ଆଉ ଛୁଆ ବେଲେ ହେନ୍ତା ହିଁ ସଭେ, ଆଉ ଯେତେ ମନା କଲେ ବି ନାଇଁ ମାନନ୍। ତ ତାର୍ପରେ ଇଟା ବନାମା ଭେଣ୍ଡି ଆଉ କରଡି। ତ ଭେଣ୍ଡିକେ ଏନ୍ତା ସନ୍ତଲି ନେସି ମୁଇଁ, ଆରୁ ତେଲ୍ ଦେଇକରି ସନ୍ତଲି ନେସି, ଆଉ ତାର୍ପରେ ଏଥି ନୁନ୍ ହଲ୍ଦି ଦେଇକରି, କରଡି ଟିକେ ଦେଇକରି, ବେସାର୍ ଦେଇକରି କରସି। ଆପଣମାନେ କେନ୍ତା କରି କରସନ୍ ଯେ, ଅଧା ଜଣେ, ଜଣେ ଜଣେ ଉଲଚି କରି ବି କରସନ୍। ବାକି ମୁଇଁ ଭେଣ୍ଡି କରଡି କଲେ ନା ଉଲଚେ କେଭେ। ଏନ୍ତି କରି ଭେଣ୍ଡିକେ ଟିକେ ଭଲ୍ କରି ଟିକେ ସୁସ୍ତା ସୁସ୍ତା ସନ୍ତଲି ନେବ, ଆଉ ଲଗାବ ବେଲେ ଭଲ୍ ହେସି। ତ ଘର୍ ମାନକେ ଏନ୍ତା ହିଁ ହଉଛେ ସବୁ କାମ୍ ଧାମ୍। ଆଉ ତାର୍ ବାପା କାଁ କରବେ ଯେ କୁଏଡ଼ ବାହାର କରିବେ, କାଁ କରବେ ବେଲେ ଆମର୍ ବେରକେ ସବୁ ପାଏନ୍ ପଶି ଯାଉଛେ, ତ ମୂଲା ଶାଗ୍ ଜରକି ଯିବା ବୋଲିକରି ସେଟା ଅନା ଦେଇ ନେଇଥିଲେ, ପାଏନ୍ଟା ପଲେଇ ଯିବା ବୋଲିକରି ସେ କୁଏଡ଼ ନଉଥିଲେ। ଆଉ ତାର୍ପରେ ବନାମା ଆଲୁ ଭଜା। ଆଉ ଏନ୍ତା ହଉଛେ, ଆଉ କେତେ କାମ୍ ହଉଛେ ଯେ ଘର୍ ମାନକେ ଦେଖୁନ୍ ଆପଣମାନେ। ତ କରଡି ବି ଆମର୍ ନୁ ନାଇନ, ସରି ଆସ୍ଲାନ, ଆଉ ଟିକେ କରଡି ଅଛେ। ଆଉ କରଡି ଥିଲା ତ ବାକି ଆମେ ବିକି ନେଲୁ, ଆଉ କାଁ କରମୁ ବୋଲିକରି। ଏଇଥର ଫେର୍ ଆନ୍ମୁ। ଆମର୍ ମୋର୍ ଦେଢ଼ ଶାଶ୍ ଘର୍, ଆମର୍ ସ୍ୱାତୀର୍ ନାନା ଘର୍ ଅଛନ୍ ଝାକରପାଲିନୁ, ତ ସେମାନେ ଘିନି ଆସନ୍ ସେ ନାନୀ, ଆଉ ତାକର୍ ହେନୁ ଟିକେ ଶସ୍ତାକେ ମିଲ୍ସି ବେଲେ ଆନ୍ସୁଁ ଆମେ। ତ ଏଇଥର ଆଉ ଟିକେ ଅଛେ, ଫେର୍ ତାହାକୁ ଫୋନ୍ କରିକରି କହେଲେ ଯାଇକି ଆମର୍ ଖାଇବାର୍ ଲାଗି ବି ସରିଗଲାନ। ଆଉ ଏନ୍ତା ଅଛେ। ଆଉ ତାର୍ପରେ ଦେଖୁନ୍, ଆମେ ଏଇଟା ଖିରି ଟିକେ ଟିକେ ଟେଷ୍ଟ କରୁଛୁଁ ମା ଝି। ତ ଆଗ ସ୍ୱାତୀ ଶ୍ରୁତିକେ ଦେଇଛେଁ, କେନ୍ତା ଲାଗୁଛେ ବୋଲିକରି। ଆଉ ଏମାନେ ଦୁହି ଜଣ ବସିକରି ଇଟା ଖାଉଛନ୍ ପାଉଁଜନୁ। ତ ଭଲ୍ ଲାଗୁଛେ ବୋଲଛନ୍। ଆଉ ଭୁଜିଟା ବେଶୀ ଜିନିଷ୍ କେତେ କାଣା ମିଲ୍କମେଡ୍ ଇଟା ସେଟା ଦେଇନେସନ୍ ଯେ ଟିକେ ଭଲ୍ ନାଇଁ ଲାଗେ ହୋ, ମୁହୁଁ ମାରି ନେସି। ଆଉ ଘରେ କଲେ ଭଲ୍ ଲାଗୁଛେ ବୋଲଛନ୍ ଆର୍ ଖାଉଛନ୍ ମାନେ। ତ ଦେଖୁନ୍, ଆମର୍ ଭେଣ୍ଡି କରଡି ବି ହେଇଗଲାନ। ତ ଆଦ୍ ଫେର୍ କାଣା କାଣା କର୍ମା ଯେ ଦେଖମା। ଆଉ ମୁଇଁ କିନି ହଲ୍ଦି ସେ ବେସାର୍ ଥି ପିସେଇ ନେଇଥିଲି, ତ ଆଉ ପଛେ ନାଇଁ ଦେଇନ ବେଲେ ଟିକେ କଲର୍ ନାଇଁ ଦିସ୍ବାର୍, ଆଉ ହେନ୍ତା ହିଁ ଦିଶଛେ। ତ ପଛେ ଆଲୁ ଭଜା ଥି କେନ୍ତା ବଢ଼ିଆ ଦିଶଛେ ବେସାର୍, ଆଉ ଭେଣ୍ଡି କରଡିଟା ଟିକେ ଫାକା ହେଇଗଲା। ଆର୍ ଭିଡିଓ ଟିକେ କରୁଥିଲି, ତ କାଁ କର୍ମା, ଫେର୍ ଯାଉଁ ଭାଜି ନେମା ଆଲୁକେ। ଆଉ ଏନ୍ତା ଆଲୁ ଭଜା ବି ବହୁତ ଲୋକର୍ ପସନ୍ଦ ଆଏ, ଆର୍ କାର୍ କାର୍ ପସନ୍ଦ ଆଏ ଯେ କହେବେ ଆପଣମାନେ କମେଣ୍ଟରେ। ତ ପଖାଲେ ବହୁତ ଭଲ୍ ଲାଗ୍ସି, ବାକି ମୁଇଁ ସିଝାଲା ଆଲୁ ରହିଯାଇଥିଲା ତ ବେଲେ ଭାଜି ନେସି, ଆଉ ରାତ୍ ତକ୍ ଫେର୍ ରହେବା ବେଲେ ଫେର୍ ଆମିଲ୍ ଉମିଲା ହେଇଯିବା ବେଲେ ଆଉ କିନି ଭାଜି ନେସି ବେଲେ। ଆଉ ଦେଖୁନ୍, ବେସାର୍ ସାନି କରି ଇଟା ଭାଜିବା, ବେସାର୍ ଥି ଭାଜ୍ବ ବେଲେ ଜହ ଭଲ୍ ଲାଗ୍ସି, ବାକି ମସଲା ମସଲି ତ ହେତେ ଭଲ୍ ନାଇଁ ଲାଗେ। ତ ବହୁତ ଦିନ ନା ଭାଜିଥି ଏନ୍ତା ଛୋଟ୍ ଛୋଟ୍ ଆଲୁ। ତ ଏନ୍ତା ଭିଡିଓ ଇଟା ଦେଖୁନ୍, ଆଉ ମୁଇଁ ବି ଖିରି ଟିକେ ଟେଷ୍ଟ କରୁଛେଁ। ତ ଭଲ୍ ଲାଗୁଥିଲା ଖିରି, ଆଉ ଜହ ଚିନି ନାଇଁ ଲଗାବ ବେଲେ ଭଲ୍ ଲାଗ୍ସି, ଜହ ଚିନି ଲଗାଲେ ବିଲକୁଲ୍ ବି ଭଲ୍ ନାଇଁ ଲାଗେ। ଆଉ ଚିନି କମ୍ ବି ଖାଇବାର୍ କଥା, ନୁନ୍ ଚିନି 40 ବରଷ୍ ପରେ ସବୁ କମ୍ କମ୍ ଖାଇବାର୍ କଥା, କଣ୍ଟ୍ରୋଲ୍ ନୁ ରହେବାର୍ କଥା। ନିଜର୍ ଲାଗି ନାଇଁ ହେଲେ ଛୁଆମାନଙ୍କର୍ ଲାଗି ବଞ୍ଚିବାର୍କେ ପଡ଼୍ବା। ତ ଦେଖୁନ୍, ଆଜିକାର ଭିଡିଓଟା ଇନୁ, ଦେଖା ହେମା ଫେର୍ ଆଉ।